ତ ଏନ୍ତା କାଣା ହେଲା କି ମୋର୍ ଫେସବୁକ୍ ଆଇଡିଟା ବ୍ୟାନ୍ ହେଇଗଲା? ଜୁହାର, ଜୟ ମା ସମଲେଇ। ତ ଭାଇ, ମତେ ଆଜି ବହୁତ ଖରାପ ଲାଗୁଛେ। କେନ୍ଥିର୍ ଲାଗି ବୋଇଲେ ମୋର୍ ଫେସବୁକ୍ ଆଇଡି ଆଉ ଇନଷ୍ଟା ଆଇଡି ଦୁଇଟା ସସ୍ପେଣ୍ଡ ହେଇଯାଇଛେ। ତ ଦୁଇଟା କେନ୍ତା ହେଇକରି ଭାଇ? ଦୁଇଟା କାଲି ରବିବାର ଥିଲା, 2 ତାରିଖ। ତ କାଲି ମୁଇଁ ଯେତେବେଲେ ସକାଲେ ଦେଖିନି ଚଲୁଥିଲା, ତ 8 ବଜେ ଆଡ଼େ ଦେଖିନି ମୋର୍ ଫେସବୁକ୍ ନି ଚଲବା, ଇନଷ୍ଟା ବି ନି ଚଲବା। ତ ମୋର୍ ଦୁହି ଆଇଡି ଏକା ସସ୍ପେଣ୍ଡ ହେଇଯାଇଛେ। ତ କେନ୍ତା କି ସସ୍ପେଣ୍ଡ ହେଲା, କାଣା ହେଲା, ମୁଇଁ ତ କିଛି ଜାନି ନି ପାରବାର୍। ତ ଆପଣମାନେ ଯଦି ଜାଣିଛନ୍, ତ କମେଣ୍ଟ କରବେ, ଟିକେ କହେବେ, ମତେ ସଲ୍ୟୁସନ୍ ଦେବେ, କେନ୍ତା କଲେ ମୋର୍ ଆଇଡି ଫିରବା କି ନି ଫିରେ, କାଣା ଯେ। ତ ଫେସବୁକ୍ରେ ମୁଇଁ ଯେତେ, ଫେସବୁକ୍ 180 ଦିନ ବୋଲି ଟାର୍ଗେଟ୍ ଦେଖୁଛେ, 180 ଦିନ ପରେ ଆପ୍ଲାଏ କରବୁ, ତାପରେ ଆଏବା ବୋଲୁଛେ। ଆଏବା କି ନି ଆସେ ବି ଗ୍ୟାରେଣ୍ଟି ନିନ। ତ ହେଥିର୍ଲାଗି ମତେ ବହୁତ ଖରାପ ଲାଗୁଛେ। ଯେନ୍ଥିକି ମୁଇଁ ଦେଖ ଭାଇ, ହେଥିରୁ ଦୁଇ ପଇସା ମୁଇଁ କମେଇ ପାରୁଥିଲି ମୋର୍ ଫେସବୁକ୍ ଆଇଡିରୁ। ତ ସେ ମୋର୍ ଆଇଡିଟା ଯଦି ସସ୍ପେଣ୍ଡ ହେଇଗଲା ବେଲେ ମତେ ବହୁତ ଖରାପ ଲାଗୁଛେ, ଯେହେତୁ ସେଦିନ ମୁଇଁ ଦୁଇ ପଇସା ମୋର୍ ଅର୍ନିଂ ହଉଥିଲା। ତ ହେଥିର୍ଲାଗି ମତେ ବହୁତ ଖରାପ ଲାଗୁଛେ। ବୋଲେ କେନ୍ଥିର୍ଲାଗି ସସ୍ପେଣ୍ଡ ହେଲା, କାଣା ହେଲା, ତ ମୁଇଁ ଜାନି ନି ପାରବାର୍। ବୋଲେ ଯେନ୍ଟା ହେଲେ ଗୁଟେ ହେବାର୍ କଥା, ହେବାର୍ ତ ଇନଷ୍ଟାଗ୍ରାମ୍ ହେବାର୍ କଥା, ନାଇଁ ତ ଫେସବୁକ୍ ହେବାର୍ କଥା। ତ ମୁଇଁ ଦୁଇଟା ଯେହେତୁ ମୁଇଁ ଏଡ଼୍ କରିଦେଇଥିନି, ତ ଇନଷ୍ଟାରେ ଛାଡ଼ଲେ ଫେସବୁକ୍ରେ ହଉଥିଲା, ଫେସବୁକ୍ରେ ଛାଡ଼ଲେ ଇନଷ୍ଟାରେ ହଉଥିଲା। ତ ହେଥିର୍ଲାଗି ବୋଲି ଭାବୁଛେଁ ମୁଇଁ ଦୁଇଟା ସସ୍ପେଣ୍ଡ ହେଇଗଲା ବୋଲି, ନାଇଁ ତ ଯେନ୍ଟା ହେବାର୍ ହେଟା ଗୁଟେ ହେବାର୍ କଥା, ଦୁଇଟା ନି ହେବାର୍ କଥା। ତ ମୁଇଁ ଏଡ଼୍ କରିଦେଇଥିନି ଦୁଇଟାକେ। ତ ଫେସବୁକ୍ରେ ଛାଡ଼ଲେ ଇନଷ୍ଟାକେ ଯାଉଥିଲା, ଇନଷ୍ଟାରେ ଛାଡ଼ଲେ ଫେସବୁକ୍କେ ଯାଉଥିଲା। ତ ହେଥିର୍ଲାଗି ବୋଲିକରି ଦୁଇଟାକେ ଦୁଇଟା ମୋର୍ ପଲେଇଗଲା। ତ ଭାଇ, ଯେନ୍ମାନେ ବି ଇନଷ୍ଟା ଫେସବୁକ୍ ଗୁଟେ କରିଛ, ସେମାନେ ଗୁଟେ ନି କର, ଅଲଗା ଅଲଗା କରିଦିଅ। ଯାର୍ଟା ବି ହେନ୍ତା ସସ୍ପେଣ୍ଡ ହେବାର୍ ଚାନ୍ସ ଅଛେ। ଯଦି ସସ୍ପେଣ୍ଡ ହେଇଯିବା ବେଲେ ଦୁଇଟା ହେଇଯିବା, ଆର୍ ଯଦି ସେପାରେଟ୍ ସେପାରେଟ୍ କରିଥିବା ବୋଲେ ଯେନ୍ଟା ହେବା ଗୁଟେ ହେବା। ତ ଗୁଟେକେ ହେଲେ ବଞ୍ଚେଇ ପାରବ ତମେ। ଆର୍ ମୋର୍ ବାଗି ଏଡ଼୍ କରିଦେଲ ବୋଲେ ମୋର୍ ବାଗି ଗଲତି ନି କର। ତ ମୋର୍ ବାଗି ଯଦି ଗଲତି କରିଦେଲ ବୋଲେ ତମର୍ ଦୁଇଟା ଆଇଡି ଏକା ଚାଲିଯିବା। ତ ମୋର୍ ହେନ୍ତା ଦୁଇଟା ଆଇଡି ଚାଲିଯାଇଛେ ଭାଇ। ତ ହେଥିର୍ଲାଗି ମୁଇଁ ନୂଆ ଆଇଡି ଖୁଲବାର୍ ଲାଗି ଇହାଦେ ମତେ ବି ଭଲ୍ ନି ଲାଗ୍ବାର୍ ନ। କେନ୍ଥିର୍ ଲାଗି ବୋଲେ ହେତ୍କି ଇହାଦେ ଫଲୋଅର୍ସ ମତେ 8000 9000 ଫଲୋଅର୍ସ ମତେ ଜୁଟାବାର୍ ଲାଗି ଲାଗିଛେ। ତ ମୋର୍ 3-4 ବରଷ୍ର ମେହନତ୍ ଥିଲା। ତ ସେଦି ମୁଇଁ ସେ ଇନଷ୍ଟା ଫେସବୁକ୍ ଆଇଡିରେ ଚଲଉଥିନି ମୁଇଁ। ତ ମୋର୍ ଫଲୋଅର୍ସ ହେଇଥିଲେ ମତେ ସେଦି ଅର୍ନିଂ ଚାଲୁ ହେଇଥିଲା ନ। ହେଥିର୍ଲାଗି ମତେ ବହୁତ ଖରାପ ଲାଗୁଛେ ଭାଇ। କାଁ କର୍ମା? ତ ଜାଣା ହେବାର୍ ଥିଲା ହେଇଗଲା। ଦେଖମା, ନେକ୍ସଟ ଟାଇମ୍ ଇଚ୍ଛା ହେବା ବେଲେ ଖୁଲମା, ବାକି ତ ଇଚ୍ଛା ନି ଲାଗ୍ବାର୍ ନ। ଫେସବୁକ୍ ଖୁଲବାର୍ ଲାଗି ହେକା ଟୋଟାଲି ଇଚ୍ଛା ନି ଲାଗ୍ବାର୍ ନ। କେନ୍ଥିର୍ ଲାଗି ବୋଲେ ଏତ୍କି ପରିଶ୍ରମ ମୋର୍ ବେକାର୍ ହେଇଗଲା। ତ ଇହାଦେ ଫେର୍ 3-4 ବର୍ଷ ପରିଶ୍ରମ କରମି, ଫେର୍ ଘାଣ୍ଟି ହେମି ବୋଲେ ସେ ଫେସବୁକ୍ ଅର୍ନିଂ ହେବା ନି ହେବା ତ ପଛର୍ କଥା। ତ ଯେନ୍ମାନେ ବି ଜାନିଛ ଭାଇ, ଟିକେ ମତେ କମେଣ୍ଟ କରବ ଆର୍ ପ୍ଲିଜ୍ ଟିକେ ସପୋର୍ଟ କରବ।